ହାଏ ଦର୍ଶକ ବନ୍ଧୁ, କହଁ ଟିଭିର ଆରୁ ଗୁଟେ ନୂଆ ଏପିସୋଡ ଥି ଆପଣମାନକେ ସ୍ୱାଗତ ଜଣାଉଛେ ମୁଇଁ ଗୌରୀଶଙ୍କର ପଞ୍ଚଭାୟା। ତ ଆଜ୍ ଦେଖି ପାରୁଥିବେ, ଆମେ ଯାଉଛୁଁ ନୂଆଖାଇ ବଜାର। ନୂଆଖାଇ ବଜାର କେଁଥିର୍ ଲାଗି, ଆଉ ବଜାର ନାଇଁ ନ, ମଙ୍ଗଳବାର, ଆଜ୍ ମଙ୍ଗଳବାର, କାଏଲ୍ ବୁଧବାର ନୂଆଖାଇ ଏ। ତ ଆଜ୍ ଆମେ ବଜାର ଯାଉଛୁଁ, ତ ବଜାରର ହାଲଚାଲ ବାହାରୁ ତ କେତନି କେତେ ଦିଶୁଛେ, ତାର ହାଲଚାଲ କେତନି କେତେ ତ ଭିଡ ଭଟକା ବହୁତ ଦିଶୁଛେ। ତ ଆମେ ଭିତରକେ ଯାଇକରି ଆପଣମାନକେ ଫିର ଦେଖାବାରକେ ଚେଷ୍ଟା କରମୁ। ତ ଦର୍ଶକ ବନ୍ଧୁ, ଚାଲୁନ୍ ଭିତରକେ ଯିମା। ଭିତର ଆମେ ଆସିକରି ପହଞ୍ଚି ଗଲୁ, ଦେଖିପାରୁଥିବେ ଏଇଟା କଡି, କଡି ଆମେ ଏଇଟା ଘିନୁଛୁଁ, 2 କେଜି ଘିନମୁ। ତ କଡି 80 ଟଙ୍କା କେଜି ପହିଲା ପହିଲା ଚଲୁଥିଲା, ପଛେ ହେଲା କମ୍। ହେଲେ ଗୁଟେ କଥା, ଆମେ ଆପଣମାନକେ କେନ୍ସି ବି ମାର୍କେଟକେ ଯଦି ଯାଉଛନ୍ ଆପଣମାନେ, ତ ମାର୍କେଟରେ ବୁଲି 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 ପହିଲା ପଚରଉନ୍, ଯେନ୍ 12ଟା 10ଟା ଯେନ୍ ପସରା ଥିସି, ସେ ପସରା ମାନକେ ଆପଣମାନେ ଯାଇକରି ପହିଲା ପଚରଉନ୍, ତାର୍ ପରେ ଘିନବେ। ହୁରମୁଖିଆ ନାଇଁ ଘିନବେ, ଆମେ ଠକେଇ ଗନୁ ଯେନ୍ତା, ଆପଣମାନେ ନାଇଁ ଠକାବେ। ତ ଦେଖିପାରୁଥିବେ ଆମେ ଡଭା ବଜାର, ଇହାଦେ ପରଛା ଭିଡ ନି ହେବାର ତେଲ, ତ ଭିଡ ହେବାର ସମୟକେ ବି ଆପଣମାନକେ ଆମେ ଦେଖାବାରକେ ଚେଷ୍ଟା କରମୁ ଦର୍ଶକ ବନ୍ଧୁ। ତ ଭିଡ କେତେ ସେ ଭିଡ ହେଇଥିଲା, ଅସମ୍ଭବ, ଅସମ୍ଭବ, ଅସମ୍ଭାଳ। ଆପଣମାନେ ଯଦି ଦେଖବେ, କେବେ ବି ଏନ୍ତା ଭିଡ ଡଭା ବଜାର ନାଇଁ ଦେଖିଥିବେ ତେଲ, ଯେନ୍ ଭିଡ ହେଇଥିଲା ଡଭା ବଜାରରେ ନୂଆଖାଇ ଲାଗି। ତ ଆମ ଝାରବନ୍ଧ ଆଡୁ ତ ଯେତେ ଯାଇଥିଲେ ଲୋକ ଯାଇଥିଲେ, ହେଲେ ସିଆଡୁ ଛତିଶଗଡ଼ ଆଡୁ ଯେତେ ସେ ବି ଆସିଥିଲେ, ଆପଣମାନେ ସେ ଭିଡ ବି ଦେଖାମି ମୁଇଁ ଆପଣମାନକେ। ତ ଇହାଦେ ଇଟା ମୁଇଁ ଦେଖଉଛେ ଭିତରକେ। ଆମେ ପହିଲା ପହିଲା ଯେତେବେଲେ ଯାଇଛୁଁ 3 ବଜିଆ, 3 ବଜିଆ ଏତ୍କି ଭିଡ କେବେ ବି ନି ହୁଏ, କିନ୍ତୁ 3 ବଜେ ବି ଏତ୍କି ଭିଡ ହେଇଛେ, ଦେଖିପାରୁଥିବେ। ତ 4, 4:30 ବଜେ ଯେନ୍ ଭିଡ ହେଲା ଦର୍ଶକ ବନ୍ଧୁ, ଆପଣମାନେ ଚାହିଁଲେ ବି ବିଶ୍ୱାସ କରି ନାଇଁ ପାରନ୍ ଯେ ଏତେ ଭିଡ। ଆମେ ସେ ବାଟେ ଫେର ଯିବାରକେ ଚେଷ୍ଟା କର୍ନୁ। ତ ଦେଖିପାରୁଥିବେ, କରଲା ଜଣେ ଏଇଟା ବିକୁଛନ୍, ଆର୍ ଜଣେ ଆଲୁ ବିକୁଛନ୍। ଆମେ ଆଲୁ ଘିନୁଛୁଁ, ଏଇ ଜାଗା ଥି ଅଟକିଛୁଁ। ଆଲୁ ଆମକେ ଭଲ୍ ଲାଗଲା। ତ ମାଖନ୍ ଅଛେ ଏଟା ସାଇଡରେ, ମାଖନ୍ 10 ଟଙ୍କା କେଜି ଥିଲା, ପଛେ ଫେର୍ କେତେ କମ୍ ହେବା ତାର୍ କଥା କିଏ କହିପାରେ। ଆମେ 3 ବଜେ ଯେନ୍ କଥା ଦେଖନୁ, ଶୁନନୁ, ଜାନନୁ, ସେ କଥା ଆପଣମାନକେ କହୁଛୁଁ। ତ ପହେଲାନୁ ଲାଷ୍ଟ ତକ୍ କହେମା। ତ ଏଇଟା 3 ବଜେର କଥା କହୁଛୁଁ। ମାଖନ୍ ଥିଲା 10 ଟଙ୍କା କେଜି, ଆଲୁ ଥିଲା 20 ଟଙ୍କା କେଜି, ପତାଲି ଥିଲା 20 ଟଙ୍କା କେଜି 3 ବଜେ। ପଛେ ଫେର୍ କମ୍ ହେବା, ସେର୍ କଥା ହେ। ଆପଣମାନେ ତ ଠିକ୍ ଜାନିଛନ୍ ମାର୍କେଟର କଥା, କେନ୍ସି ବି ମାର୍କେଟ ଯଦି ଯାଉଛନ୍, ମାର୍କେଟର ପଛେ ଟିକେ ପିଟି ଢେସିକିରି ହେଇଯାଏସି। ଯେତେବେଲେ ପିଟା ଢେସା, ସେତେବେଲେ ଦାମଟା କମେଇ ଦିଆଯାଏସି, ଆଉ ଯେତେବେଲେ ପହେଲା ପହେଲା ପୁରା ଦବଦଫା ଥିସି, ସେତେବେଲେ ଦାମଟା ଟିକେ ବେଶୀ ନିଆଯାଏସି। ଏଇଟା ସବୁ ମାର୍କେଟର କଥା ହେ। ତ ଆପଣମାନକେ ଦବଦଫା ଜିନିଷ ଦରକାର କି ଟିକେ ପିଟି ଢେସେ ହେଲା ଜିନିଷ ଦରକାର, ସେଟା ଆପଣମାନେ ଚିନ୍ତା କରବେ। ତ ଆମେ କଲକଲକେ ବି ଶୁନାବାରକେ ଚେଷ୍ଟା କରୁଛୁଁ, କଲକଲ ସାଙ୍ଗେ ସାଙ୍ଗେ ଆମର କଥା ଆପଣମାନକେ ଶୁନାବାରକେ ଚେଷ୍ଟା କରୁଛୁଁ। ତ ଦେଖିପାରୁଥିବେ, ଏଠାନେ ଆମେ ଗୁଡ଼ ଚିନି କାଣା ଗୁଟେ ଘିନବାର୍ ଲାଗି ଅଟକିଛୁଁ। ବୋଧେ ଚିନି ହେ। ଗୁଡ଼ ଆଡ଼ୁ ଚିନି ଆମେ ଜାଗାରେ ଘିନୁ, ଟିକେ ଅଟକିଲୁ। ତ ବଜାର ଗଲେ ବହୁତ ଜିନିଷ ଦେଖବାର୍‌କେ ମିଲସି, ଯେନ୍ ଜିନିଷ୍ କେ ଆମେ ଦୁକାନେ ନାଇଁ ପାଇପାରୁଁ, ଆମକୁ ନୁରବାର୍ ଲାଗ୍ସି, ଆମକୁ ଖୁଜବାର୍ ଲାଗ୍ସି। ବଜାର ଗଲେ ସେ ଜିନିଷ୍ ଟୋପୋ ଟାପୋ ଆମେ ପାଏସୁଁ। ତ ଚାଲୁନ୍ ଫେର୍ ଆଗକେ ବଢ଼ମା। ଦେଖିପାରୁଥିବେ କେନ୍ ପତାରି କେନ୍ତା ପସରା ସବୁ। ଦେଖିପାରୁଥିବେ, ଏଇଟା ଫ୍ୟାନ୍ସି ସାମାନ ସବୁ ଲାଗିଛେ। ଇଆଡ଼େ ଆଲୁ ଲାଗିଛେ, ସବୁ ଆଜ୍ଞା ମାନେ ଘିନୁଛନ୍। ଇଆଡ଼େ ବାଇଗଣ ଲାଗିଛେ, ପତାଲି ଲାଗିଛେ। ସବୁ ପୁରା ବହୁତ ସୁନ୍ଦର ସୁନ୍ଦର ଜିନିଷ ମାନେ ବି ବଢ଼ିଆ ଆସିଥିଲା, ଆଉ ଲୋକ ବି ପଛେ ବହୁତ ଭିଡ଼ ହେଲେ। ଏଟା ହଉଛେ ଧନିଆ ପସରା, ଯେନ୍ଟା କି ଉଷୋ କଷା, କାଣା ନି କଥା ଆମର ଗଅଁଲି ଗାଁରେ କିନା ବିକା ଚାଲସି। ଏଟା ହଉଛେ ପତାଲି, ପାତଲ, ପାତଲ, ପାତଲ। ଯେନ୍ ପାତଲ କି ରେଟ୍ କେତେ ଥିଲା ଆପଣମାନେ ତ ଜାନୁଛନ୍, 250, 300, 400 ତକ୍ ରେଟ୍ ଚଢ଼ି ଯାଇଥିଲା ଇ ପାତଲ ଘଣ୍ଟାର। ତ ସେତେବେଲେ ଶୁନଲେ ଗୁଟେ ଆଶ୍ଚର୍ଯ୍ୟ ଲାଗୁଥିଲା ଆପଣମାନକେ ବି, ଫିର୍ ବି ଲୁକେ ଖାଉଥିଲେ ଘିନିକରି। ନାଇଁ ହେଲେ ନାଇଁ ଚଲୁ ବୋଲି ଭାବୁଥିଲେ କେତେ ଲୋକ୍, ତ ଫିର୍ ବି ଘିନୁଥିଲେ। କିନ୍ତୁ ଇହାଦେ ତାର ରେଟ୍ ହେଇଯାଇଛେ 20 ଟଙ୍କା, 15 ଟଙ୍କା। ଟିକେ ପିଠି ଘଷି ହେଲାଟା, ଲେଦଲାତ ଲେଦଲାତ କରଲାଟା 15 ଟଙ୍କା। ଆଉ ପୁରା ତାଜାଟା ଯଦି ଘିନମା 20 ଟଙ୍କା। ତ ଦେଖିପାରୁଥିବେ, ଏଟା ମୁଗଫଲି, କଞ୍ଚା ମୁଗଫଲି ଆମେ ଘିନବାର୍ କେ ତାହାକେ ପଚରା ଉଚରା କଲୁ, ଦାମ କେତେ, କାମ କେନ୍ତା, ସବୁ ଜିନିଷ ଟିକେ ଆମେ ପଚରାବାର୍ କେ ଚେଷ୍ଟା କଲୁ। କଞ୍ଚା ମୁଗଫଲି, କଞ୍ଚା ମୁଗଫଲି କେନ୍ତା ଖାଇଲେ କେନ୍ତା ମିଠା ନି ମିଠା, ତ ଆପଣମାନେ ଜାଣିଛନ୍। କେଜି ଇଠାନେ ଥିଲା 40 ଟଙ୍କା କଞ୍ଚା ମୁଗଫଲି। ତ ଆମର ଅଲଗା ଅଲଗା ଜାଗା ଥି ଅଲଗା ଅଲଗା ରେଟ୍, କିନ୍ତୁ ଇଠାନେ ବଢ଼ିଆ ଲାଲ ବୀଜା ବାହାରୁଥିଲା ଭିତରେ। ଆମେ ଯେନ୍ଟା ଘିନଲୁ 40 ଟଙ୍କା, ଆଉ ସବୁ ପୋଟ ପୋଟ ହେଇଥିଲା। ଅଧାଟା ଫୁଚଲିଟାକେ ବିକି ଦେସନ୍ ଭି, କିନ୍ତୁ ଇଟା ପୁରା ପୋଟ ପୋଟ ହେଇଥିଲା। କଞ୍ଚା ମୁଗଫଲି 40 ଟଙ୍କା କେଜି। ତ ଇନୁ ଫେର୍ ଆମେ ଯିମା, ଭିତର ଆଡ଼କେ ଟିକେ ଯିମା ଇନୁ। ଦେଖିପାରୁଥିବେ, ଆମେ ଏଇଟା ରାସ୍ତାର ପୁରା ସେ ମୁଡ଼ସେ ଅଛୁଁ। ତ ଏଇ ରାସ୍ତା ଥି ଯେନ୍ ଗାଡ଼ି ଆସୁଛେ, ଏଇଟା ଦେଖିପାରୁଥିବେ, ଏଇଟା ଡଭା ଆଡ଼ୁ ଆସୁଛନ୍। ଡଭାର ଇଆଡ଼େ ଅଛି ବଜାର। ଠାକୁର ଦୁଆର ସିଆଡ଼େ, ଡଭାର ଇଆଡ଼େ ବଜାର ଯେନ୍ ବସିଛି। ତ ଭିଡ଼ ଭଟକା ଦେଖୁନ୍, ଫେର୍ ମୁଇଁ ସେ ଭିଡ଼ ଭଟକା ଦେଖାମି। ମୁଇଁ ନିଜେ ବି ଆଶ୍ଚର୍ଯ୍ୟ ହେଇଗଲି ଦର୍ଶକ ବନ୍ଧୁ, ଯେ ଏନ୍ତା ବି ଭିଡ଼ ହେସି ଡଭା ବଜାର। ତ ସେ ଭିଡ଼କେ ଦେଖବାର୍ ଲାଗି ଆପଣମାନକେ ଟିକେ ରହିବାକେ ପଡ଼ବା। ତ ଦେଖିପାରୁଥିବେ, ଏଇଟା ହାଁଡ଼ି କଞ୍ଜି ଯେନ୍ ବିକ୍ରି ହେସି, ଡଭା ବଜାରର ହାଁଡ଼ି କଞ୍ଜିର ମାର୍କେଟ, ସେଟାକେ ବି ଆମେ ଆପଣମାନକେ ଦେଖାବାର୍କେ ଚେଷ୍ଟା କରୁଛୁଁ। ଦେଖିପାରୁଥିବେ ଆପଣମାନେ, ପରିବା ଯେନ୍ ସବୁ ବିକ୍ରି ହଉଛେ, ସେ ସବୁ ଆମେ ଆପଣମାନକେ ଦେଖାବାର୍କେ ଚେଷ୍ଟା କରୁଛୁଁ। ଇଆଡ଼େ ଅଛି ଜୁଲିର, ଜୁଲିର ସେନ ଥିଲା 30 ଟଙ୍କା, ଭେଣ୍ଡି ଥିଲା ସେନ 40 ଟଙ୍କା। ଇ ଯୁଡ଼େ ଜିନିଷ ଖାଲି ମତେ ଲାଗଲା କି ଜହ ରେଟ୍ ବାଗିର୍। ଭେଣ୍ଡି ଥିଲା 40 ଟଙ୍କା। 40 ଟଙ୍କା ଭେଣ୍ଡି। ତାରପରେ ମାଖନ ତ 10 ଟଙ୍କା ଆପଣଙ୍କୁ କହିଲି। ଏନେ ଆମେ ଅଟକିଥିଲୁ ଟିକେ। ଦେଖିପାରୁଥିବେ, ଆମେ ଦୁଇ ପସରା ତିନି ପସରାକେ ପଚରାବାର୍କେ ଚେଷ୍ଟା କର୍ନୁ ଭେଣ୍ଡି। ଆପଣମାନେ ବି ଯିବେ ଯଦି ବଜାର ଯାଉଛନ୍, କେନ୍ସି ବଜାର, ଗୁଟେ ପସରାରେ ନାଇଁ ଘିନବେ କେନ୍ସି ଜିନିଷ୍। ଭେଣ୍ଡି କେତେ ଲେଖା? ଦୁଇଟା ତିନିଟା ପସରା ଜବ୍ ତକ୍ ଆପଣମାନେ ନାଇଁ ପଚରାବେ, ତ ତବ୍ ତକ୍ ଶସ୍ତା ଜିନିଷ୍ ପାଇ ନାଇଁ ପାରନ୍। କେଁଥିର୍ ଲାଗି ଆମେ କୁଚିଆ ମାନେ ଯେନ ବିକୁଥିସନ୍, ସେନ ସେମାନେ ଦୁଇ ପଇସା ଅଧିକା ରେଟ୍ରେ ବିକବାର୍କେ ଚେଷ୍ଟା କରସନ୍। ଆର୍ ଯେନ ଚାଷୀ ବିକସି, ଚାଷୀ ନିଜେ ଯେ କମେଇଥିବା, ସେ ଆନିକରି ଯେନ ବିକସି, ଯେ ବଜାରେ ତ ସେମାନେ ବି ବିକସନ୍ ନା, ଚାଷୀ ମାନେ। ତ ଚାଷୀ ଯେନ୍ ଜାଗାରେ ବସେଇକରି ବିକୁଥିବା, ସେ ଜାଗାରେ 2-4 ଟଙ୍କା ସିଓର କମ୍ ପାଇବେ କେନ୍ସି ବି ଜିନିଷ୍। ଆଉ ସେ ଘର ଘରର୍ କାମକେ ଦେଖବା, ଆରୁ 2-4 ଟଙ୍କା କମ୍ ଥି ଦେଇକରି ପଲାବା। ସେ ଚାଷୀ ଏ ବିଚରା ଘରକେ ଗଲେ ଫିର୍ ସେ ଚାଷ୍ କାମରେ ଫିର୍ ସେ ହଜି ଯିବାର୍‌କେ ଚେଷ୍ଟା କରସି। ସବୁବେଲେ ତାର୍ ମନ୍ ଥିସି ସେ ଚାଷ୍ କାମରେ। ତ ଇନ ବେଶୀ ସମୟ ସେ ନାଇଁ ଗୁଏଇ କରି ଟଙ୍ଗେ 2 ଟଙ୍କା କମ୍ ଥି ଛାଡ଼ି ଦେଇକରି ପଲାସି ଘରକେ। ତ ଠିକ୍ ସେଥିର୍ ଲାଗି ମୁଇଁ ଆପଣମାନକେ ସବୁବେଲେ କହେମି ଯେ ବଜାର ଯଦି ଯିବେ ଆପଣମାନେ, ଚଷାନୁ ହିଁ ଦରବ୍ ଘିନବାର୍‌କେ ଚେଷ୍ଟା କରବେ। ଚଷାନୁ ଯେତେବେଲେ ବି ଆପଣ ଦରବ୍ ଯଦି ଘିନବେ, ସେନୁ ଶସ୍ତା ପାଇବେ ଆରୁ ଡାଇରେକ୍ଟ ଚଷାକେ ଦେବେ, ସେଟା ମତେ ଖୁସ୍ ଲାଗ୍‌ସି। ଆପଣମାନକେ କେନ୍ତା ଲାଗ୍‌ସି ଆପଣମାନେ ଜାନବେ। ଆମେ କୁଚିଆକେ ଦେବାର୍ ନୁ, କୁଚିଆ କମ୍ ଦାମ୍ ଥି ଆନୁଛେ ଚଷାନୁ, ଚଷାର୍ ମୁଡ଼୍ ମାରୁଛେ, ତାରପରେ ଆମର୍ ମୁଡ଼୍ ମାରୁଛେ, ଆଉ ତାର୍ ବିଜନେସ୍ ଚଲଉଛେ। ତ ଆମେ ଡାଇରେକ୍ଟ ଯଦି ବଜାର ଯାଇକରି ଚଷାନୁ ଘିନମା, ତ ଚଷା ବିଚରା ଦୁଇ ପଇସା ଅତକା ପାଏବା। ଆଉ ଚାଷ୍ କାମ କେତେ କଡ଼ା, ଯେ ଚାଷ୍ କାମ କରସି ସେ ହିଁ ଜାନସି, ଅନ୍ୟାନ୍ୟ ଲୋକ୍ ଜାନି ନି ପାରନ୍। ତ ଚଷାକେ ଆମେ ଯଦି ଡାଇରେକ୍ଟ ଦେମା, ଆମେ ଯଦି ବେପାରୀ ମାନକୁ ନାଇଁ ଦେଇକରି, ସେଟା ବହୁତ ବଢ଼ିଆ ବୋଲିକରି ମୁଇଁ ଭାବସିଁ। ଆପଣମାନେ କାଣା ଭାବସନ୍ ସେଟା ଆପଣମାନେ କମେଣ୍ଟ କରବେ ଦର୍ଶକ ବନ୍ଧୁ। ଇଟା ହଉଛେ ଡୋଭା ବଜାର, ତିହାରି ବଜାର, ନୂଆଖାଇ ତିହାର ବଜାର। ଆରୁ ବଜାର ନାଇନ ତ ସବୁ ଆଡୁ ଝାରବନ୍ଧନୁ, ଝାରବନ୍ଧ ଏରିଆ, ତାରପରେ ସିଆଡୁ ଡୋଭାର ସିଆଡୁ ସବୁ ଆଡୁ ଏନିକେ ଆସିଛନ୍। ଆରୁ ବଜାର ନାଇନ, ଲାଷ୍ଟ ବଜାର, ଆଜ୍ ବଜାର ଏ, କାଏଲ୍ ନୂଆଖାଇ ଏ। ତ ତିହାରି ବଜାର କେନ୍ତେ ଭିଡ଼ ହେସି, ଆମେ ଆଗନୁ ଇ ବଜାରର ଭିଡିଓ ବନେଇକରି ଆପଣମାନଙ୍କର ନିକେ ପହଞ୍ଚେଇ ସାରିଛୁଁ। ଫେର୍ ବି ଆମେ ଭାବଲୁ ଯେ ତିହାରି ବଜାର କେନ୍ତା ହେବା, କାଣା ହେବା, ଆମେ ତିହାରି ବଜାରର ଚିତ୍ର ବି ଆପଣମାନକେ ଦେଖାଲେ ଭଲ୍ ହେତା ବୋଲିକିରି ଭାବଲୁ ଆରୁ ଏଜ୍ ଇ ସୁଟିଂଟା ଷ୍ଟାର୍ଟ କଲୁ। ତ ଦର୍ଶକ ବନ୍ଧୁ, ଦେଖି ପାରୁଥିବେ। ତ ଆଉ ଗୁଟେ କଥା କହି ରଖମି ଆପଣମାନକେ ମୁଇଁ, ଇହାଦେ ତକ୍ ଯଦି ବି ସବସ୍କ୍ରାଇବ ନାଇଁ କରବାର ଚ୍ୟାନେଲକେ, ତ ସବସ୍କ୍ରାଇବ କରି କରି ରଖୁନ୍। ଏନ୍ତେ ଏନ୍ତେ ଭିଡିଓ ମାନେ, ବହୁତ ସୁନ୍ଦର ସୁନ୍ଦର ଭିଡିଓ ମାନେ ଆଏସି ଚ୍ୟାନେଲରେ। ଯଦି ଆପଣମାନେ ଭିଡିଓ ଦେଖବାର ଶୌକିଆ ହନ୍, ତ ଚ୍ୟାନେଲକେ ସବସ୍କ୍ରାଇବ କରି କରି ରଖୁନ୍। ଏନ୍ତା ଏନ୍ତା ଭିଡିଓ ଯେବେ ବି ଆମେ ଅପଲୋଡ କରମୁ, ଆପଣମାନଙ୍କର ନିକେ ପହଞ୍ଚି ଯିବା। ତ ଚ୍ୟାନେଲରେ କେନ୍ସି ବି ଗୁଟେ ଜିନିଷ ନି ଆସେ। ଆପଣମାନେ ଚ୍ୟାନେଲ ଗୁଟେ ଚଲାବାରଟା ସବୁ ମନୁଷ୍ୟର ମନକେ ଆଖିର ସାମନେ ରଖିକରି ଚ୍ୟାନେଲକେ ଚଲାବାରକେ ପଡ଼ସି। ସେଥି ହସି ମଜାକ ଜିନିଷ ବି ଆଏସି, ମୋଟିଭେସନାଲ ସ୍ପିଚ ମାନେ ବି ଆଏସି ଏଥିରେ। ଆପଣମାନେ ଯଦି ଆଗନୁ ଅଛନ୍ ଜାନିଥିବେ, ତ ଏଥିରେ ମୋଟିଭେସନାଲ ସ୍ପିଚ ବି ଆଏବା, ଆମର୍ ନ୍ୟୁଜ୍ ବି ଆଏବା, ଆମର୍ କମେଡି ଫମେଡି ବି ଆଏବା, ଟୋଟାଲ ଜିନିଷ ଆଏସି ଏଥିରେ। ତ ଖାଲି ନ୍ୟୁଜ୍ କହେବେ ବେଲେ, ଖାଲି ନ୍ୟୁଜ୍ କହେଲେ ସବୁ ଦର୍ଶକ ବନ୍ଧୁ ମାନଙ୍କର ମନ ଅଲଗା ଅଲଗା। ତ ଜାନିଥିବେ ଆପଣମାନେ, ତ ଆମେ ସବକର୍ ମନକେ, ସବକୁ ଆଖିର୍ ଆଗରେ ରଖିକରି ପ୍ରୋଗ୍ରାମ ସବୁ ଇ ଚ୍ୟାନେଲରେ ସେଟ୍ କରବାର୍ ଲାଗି କୋଶିଶ କରସୁଁ ଦର୍ଶକ ବନ୍ଧୁ। ତ ଆମେ ଯଦି ଜଣେକେ ନେଇକରି ଚ୍ୟାନେଲ, ଜଣେକର ମନ ପସନ୍ଦକେ ନେଇକରି ଚ୍ୟାନେଲ ଯଦି ଚଲାମା, ଚ୍ୟାନେଲର ଉନ୍ନତି ନାଇଁ ହେଇପାରେ। ସେଟା ଆପଣମାନେ ଚ୍ୟାନେଲ ବାବଦେ ଯଦି ଜ୍ଞାନ ଅଛେ ତ ଜାନବେ, ଚ୍ୟାନେଲ ବାବଦେ ଜ୍ଞାନ ନାଇଁ ନ ବୋଲେ ନାଇଁ ଜାନି ପାରନ୍ ଆପଣମାନେ ଦର୍ଶକ ବନ୍ଧୁ। ଦେଖି ପାରୁଥିବେ, ଆମେ ସେ ବଜାରରେ କେନ୍ଦ୍ରି କେନ୍ଦ୍ରି ବହୁତ ଜିନିଷ ଦେଖାବାରକେ ଚେଷ୍ଟା କରୁଛୁଁ। ଭିଡ଼ ଧୀରେ ଧୀରେ ଭିଡ଼ ହତେ ଯାଉଛେ, ସମୟ ଖସିରତେ ଯାଉଛେ। 3 ବାଜଲାଟା, ଆମେ 3:30 ପାଖକେ ହେଇଗଲାନ, ଦେଖି ପାରୁଥିବେ। ଟାଇମ୍ ଦେଖିକିରି ଫେର୍ ଆମେ ଆପଣମାନକେ ବତାବାରକେ ଚେଷ୍ଟା କରୁଛୁଁ। ଅଧା ଘଣ୍ଟା ପକାପକି ବଜାରରେ ବୁଲି ଦେଲୁନ। ତ ଆମେ ବଜାରରେ ବହୁତ ଟାଇମ୍ ଆଜ୍ ରହେମୁ, କାରଣ ଆମେ ଆପଣମାନକୁ ଲାଷ୍ଟ ତକ୍ ଦେଖାବାରକେ ଚେଷ୍ଟା କରମୁ ଯେ ଲାଷ୍ଟ କେନ୍ତା ଭିଡ଼ ହେଇଥିଲେ। ସେ ଭିଡ଼ ଆଶ୍ଚର୍ଯ୍ୟଜନକ ଭିଡ଼, ଯେନ୍ ଭିଡ଼ କି ଆପଣମାନେ କେବେ ବି କେନ୍ସିନ ଝାରବନ୍ଦ କି କେନ୍ସି ବଜାରେ ମୁଇଁ ତ ନାଇଁ ଦେଖିଥି ଏନ୍ତେ ଭିଡ଼। ଆପଣମାନେ ଦେଖିଥିଲେ କି ନାଇଁ ଦେଖିଥିଲେ, ସେଟା ଆପଣମାନେ କମେଣ୍ଟ କରିକରି ବତାବେ। ମୁଇଁ ନାଇଁ ଦେଖିଥି ଏନ୍ତେ ଭିଡ଼, ଯେ ଯେନ୍ତେ ଭିଡ଼ ହେଇଥିଲା ଇ ଡଭାରେ, ଡଭା ବଜାରରେ, ଡଭାରେ କୁହାନି ହୁଏ, ଡଭା ତ ସିଆଡ଼େ ଛଣେଇ ଯାଏସି। ଡଭା ବଜାର, ଡଭାର ସୀମା ଥି ଯେହେତୁ ବସୁଛେ ବଜାରଟା, ତ ଡଭା ବଜାର ହିଁ ଏ। ମଙ୍ଗଳବାର ଡଭା ବଜାର, ତିହାରି ବଜାରରୁ ଆମେ ସବ୍ ଛବି ଆପଣମାନଙ୍କର ପାଖକେ ପହଞ୍ଚାବାରକେ ଚେଷ୍ଟା କରୁଛୁଁ। ତ ଆମେ ଶୁନବାର କଥା ନୁ ଦେଖବାର କଥାକେ ବେଶୀ ବିଶ୍ୱାସ କରସୁଁ, ଆରୁ ଆପଣମାନକେ ସବୁବେଲେ ଦେଖାବାରକେ ଚେଷ୍ଟା କରସୁଁ। ଆମର ଇ କହାଁର ଟିଭି ଚ୍ୟାନେଲରେ ଖାଲି କଥା କହେବାର ଠାନୁ ସେ ସବୁ ଚିତ୍ର ଦେଖାଲେ ଭଲ୍ ଲାଗ୍ସି ଆମକେ, ଆପଣମାନକେ। ଆପଣମାନଙ୍କର ତ ସବୁ କଥାକେ ବି କହେସୁଁ, ଆରୁ ସେ ଚିତ୍ର ବି ସବୁ ଦେଖାବାରକେ ଚେଷ୍ଟା କରସୁଁ। ତ ଆମେ ଏଟା ଗୁଟେ ହୋଟେଲ ପାଖେ ଆସିକରି ପହଞ୍ଚିଛୁଁ। ଧୀରେ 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 ଭିଡ଼ ବଢ଼ତେ ଯାଉଛେ, ବଢ଼ତେ ଯାଉଛେ। ଦେଖିପାରୁଥିବେ ଜିଲବି କେନ୍ତା ବନେଇକି ଥୁଆ ହେଇଛେ, ଜଣେ ସେଟା ବସିକରି ଖାଉଛନ୍, ଦେଖିପାରୁଥିବେ। ବେଚରା ଖାଇବାରକେ ମନ ଲାଗଲେ ନାଇଁ ଖାଇବେ ଯେ କାଣା କରବେ? ତ ଆପଣମାନେ ବି ଯଦି ଯାଏସନ୍ ବଜାର, ବଜାର ଥି ଖାଇବାରକେ ମନ ଲାଗ୍ସି କେଁ, କମେଣ୍ଟ କରବେ, ଭଲ୍ ଲାଗ୍ସି ଆଜ୍ଞା। ଆପଣମାନଙ୍କର ପସନ୍ଦ ନାପସନ୍ଦ, ଆପଣମାନେ କାଣା କରସନ୍, ଆପଣମାନଙ୍କର କଥା କମେଣ୍ଟ ଥି ପଢ଼ିକରି ଭଲ୍ ଲାଗ୍ସି। ତ ଏଥିର୍ ଲାଗି ଆମେ ବାରମ୍ବାର କହୁଥିସୁଁ ଆପଣମାନକେ ଯେ କମେଣ୍ଟ କରବେ ଆଜ୍ଞା, କମେଣ୍ଟ କରବେ ଆଜ୍ଞା, କମେଣ୍ଟ କରବେ ଆଜ୍ଞା ବୋଲିକରି। ତ ଆମେ ଆପଣମାନଙ୍କର କମେଣ୍ଟକେ ବି କେନ୍ସି କେନ୍ସି ଭିଡିଓ ଥି ସାମିଲ କରବାରକେ ଚେଷ୍ଟା କରସୁଁ। ତ ଆମେ ଗୁଟେ ରାସ୍ତାର ଭିଡିଓ ଅପଲୋଡ କରିଛୁଁ, କେଚକେଚା ରାସ୍ତା ଗୁଟେର। ତ ସେଥିରେ ବହୁତ ଆଜ୍ଞା ମାନେ କମେଣ୍ଟ କରୁଛନ୍ ଯେ ଆମର୍ ଗାଁକେ ଥରେ ଆସିକରି ଦେଖୁନ୍ ଆଜ୍ଞା। ତ ଆମେ ଯଦି ସମୟ ପାଏମୁ ତ ସିଓର ଆପଣମାନଙ୍କର ଗାଁକେ ଯାଇକରି ଭିଡିଓ କରମୁ। ବହୁତଟେ ଆଜ୍ଞା ମାନେ ଆମକେ କମେଣ୍ଟ କରିକରି ବତଉଛନ୍ ଯେ ଆମର୍ ଗାଁକେ ଘାଏ ଆସୁନ୍ ଆଜ୍ଞା, ଆମର୍ ଗାଁର ରାସ୍ତାର ଅବସ୍ଥା କେନ୍ତା ଅଛେ ଆପଣମାନେ ଦେଖୁନ୍। ଆପଣ ଯେନ୍ ରାସ୍ତା ଛାଡ଼ିଛନ୍ ତାର୍ ନୁ ଡବଲ ତିବଲ ଅବସ୍ଥା ଆମର୍ ଗାଁର ରାସ୍ତା। ତ ଆମର୍ ଗାଁକେ ଥରେ ଆସୁନ୍ ଆଜ୍ଞା ବୋଲିକରି ବାରମ୍ବାର କମେଣ୍ଟ ମାନେ ଆସୁଛେ। ତ ଆମେ ଆଏବା ଦିନକେ ସେନ୍ତେ ସେନ୍ତେ ସବୁ ଗାଁକେ ଯିବାର ଚେଷ୍ଟା କରମୁ। ତ ଏନ୍ତେ କମେଣ୍ଟ ମାନେ ଆମକେ କରୁଥାଉନ୍, କେନ ସମସ୍ୟା ଅଛେ, କାଣା ଅଛେ, ସବୁ ଜିନିଷ୍ କମେଣ୍ଟ କରିକରି ବତଉଥାଉନ୍। ଆମେ ଆପଣମାନଙ୍କର ଗାଁକେ, ଆପଣମାନଙ୍କର ସମସ୍ୟାକେ ଆନିକରି ଦେଖାବାରକେ ସିଓର ଚେଷ୍ଟା କରମୁ। ଆମର୍ କାମ ଏ ସେଟା, ଆପଣମାନଙ୍କର ସମସ୍ୟାକେ ଲୋକଙ୍କର ପାଖକେ ପହଞ୍ଚାବାର ତକ୍, ଆମର୍ ନେତା ମନ୍ତ୍ରୀ ତକ୍ ପହଞ୍ଚାବାର ଲାଗି ଆମେ ସବୁବେଲେ କୋଶିଶ କରୁଥିସୁଁ ଚ୍ୟାନେଲ ଥି। ତ ଚ୍ୟାନେଲର ମକସଦ ସେଟା ଯେ ଭଲ୍ ଖରାପ ସବୁ ଜିନିଷକେ ଦେଖାବାରଟା। ତ ଭଲ୍ କେନ୍ଟା ଏ, ଖରାପ କେନ୍ଟା ଏ, ସେଟା ଆମର୍ ବଡ଼ ବଡ଼ ବରିଷ୍ଠ ଯେନ୍ ଅଛନ୍ ନେତା ମନ୍ତ୍ରୀ ମାନେ ଦେଖିକରି ସେଟା ବିଚାର କରସନ୍। ତ ଆମେ ସବୁ ଜିନିଷକେ ଆପଣମାନଙ୍କର ତକ୍ ପହଞ୍ଚାବାରକେ ଚେଷ୍ଟା କରସୁଁ। ତ ଆପଣମାନଙ୍କର ଗାଁ ଥି ଯଦି ବି କେନ୍ସି ସମସ୍ୟା କି କେନ୍ସି ବି ଜିନିଷ ଅଛେ ଦେଖାବାର ଲାଗି ଜିନିଷ, ତ ସିଓର ଆମକେ କମେଣ୍ଟ କରିକରି ବତାବେ ଯେ ଏନ୍ତା ଏନ୍ତା ଗୁଟେ ଜିନିଷ ଅଛେ ଆଜ୍ଞା, ଆମେ ସେଟାକେ ଦେଖାବାରକେ ଚେଷ୍ଟା କରୁଛୁଁ। କେନ୍ସି ବି ଜିନିଷ, କେନ୍ସି ବି ଦେବୀ ଦେବତା ପୀଠ ଅଛେ କି କାଣା ଅଛେ, କି ଭିଡ଼ ଭଟକା ଏନ୍ତା ଜାଗା କାଣା ଅଛେ, କି କେନ୍ଟା ଖରାପ ଅଛେ, କି ରୋଡ ରାସ୍ତା ଖରାପ ଅଛେ, ଏନ୍ତା କେନ୍ସି ବି ଜିନିଷ ଯଦି ଆପଣମାନେ ଦେଖାବାରକେ ଚାହୁଁଛନ୍, ଆମର୍ ଲୋକଙ୍କର ସାମନାକେ ଆନବାରକେ ଚାହୁଁଛନ୍, ତ କମେଣ୍ଟ କରିକରି ଆମକେ ବତାବେ। ଆମେ ଆପଣମାନଙ୍କର ପାଖକେ ପହଞ୍ଚିମୁ, ସିଓର ଆଜ୍ ନାଇଁ ହେଲେ କାଏଲ୍ ପହଞ୍ଚିମୁ। ଜାନିଛନ୍ ତ ଆପଣମାନେ, ସମସ୍ୟା ବହୁତଟେ ଲାଗିଥିସି ସବୁ ଜୀବନ୍ତି। ତ ସେ ସମସ୍ୟାକେ ଫେର୍ ଆଡ୍ କରିକରି ସେଥି ଫେର୍ ଖାପ ଖୁଆଇକରି ଆପଣମାନଙ୍କର ତକ୍ ପହଞ୍ଚିବାକେ ହୁଏତ ଡେରି ହେଇପାରେ, କିନ୍ତୁ ଆମେ ଜରୁର ପହଞ୍ଚିମୁ ଆଜ୍ଞା। ଗୁଟେ କଥା ଆପଣ ଲେଖିକରି ରଖୁନ୍, ଆପଣମାନେ ଯଦି ଆମକେ ଡାକଲେ ଆମେ ସିଓର ପହଞ୍ଚିମୁ, ସେଥିରେ କିଛି ସନ୍ଦେହ ନାଇନ, ଆମେ ପହଞ୍ଚିମୁ ମାନେ ପହଞ୍ଚିମୁ। ଆମେ ଫିର୍ ଭିତର ଆଡ଼କେ ଯାଉଛୁଁ, ଫିର୍ ବାହାର ଆଡ଼କେ ଯାଉଛୁଁ। ଇଆଡ଼ୁ ସିଆଡ଼ୁ ବୁଲି ବୁଲି ଆପଣମାନକେ ଦେଖାବାର୍‌କେ ଚେଷ୍ଟା କରୁଛୁଁ ସବୁ ମାର୍କେଟ। ଦେଖି ପାରୁଥିବେ, ଆମେ ସବୁ ମାର୍କେଟକେ ଘେ ଘେ ଆପଣମାନକେ ଦେଖାବାର୍‌କେ ଚେଷ୍ଟା କରୁଛୁଁ, ଯାହା ଆମମାନଙ୍କର ଦ୍ୱାରା ସମ୍ଭବ ହେଇପାରୁଛେ। ଫିର୍ ବି ଆଜ୍ଞା, ଆମେ ବହୁତ ବୁଲିଛୁଁ ଆପଣମାନକୁ ଦେଖାବାର୍ ଲାଗି। ତ ଏତ୍କି ପରିଶ୍ରମ ଆମର୍ କେନ୍ତା ଲାଗୁଛେ ଆପଣମାନକେ? ତ ଦେଖୁନ୍, ଦେଖୁନ୍, ଭିଡ଼ ବହୁତ ଜମି ଗଲାନ ଦର୍ଶକ ବନ୍ଧୁ। ତ ଦେଖମା ଇହାଦେ ସେ ଭିଡ଼, ଯେନ୍ ଭିଡ଼ ମୁଇଁ ମୂଲୁ ଆପଣମାନକେ କହୁଥିନି, ବହୁତ ଭିଡ଼, ବହୁତ ଭିଡ଼, ବହୁତ ଭିଡ଼ ବୋଲିକରି। ତ ସେ ଭିଡ଼ ଇହାଦେ ଦେଖମା ଆମେ କେନ୍ତା ରକମେ ଭିଡ଼ ହେଇଛନ୍। ତ ଚାଲୁନ୍, ସେ ଆଡ଼କେ ମୁଇଁ ଆପଣମାନକେ ନେବାର୍‌କେ ଚେଷ୍ଟା କରମି ଯେ ଯେନ୍ ଆଡ଼କେ ଇ ସବୁ ଭିଡ଼ ଲାଗି ରହିଛେ। ତ ଦେଖି ପାରୁଥିବେ, ଆମେ ଆସିକରି ପହଞ୍ଚି ଯାଇଛୁଁ ସେ ଭିଡ଼ ଜାଗାକେ। ଦର୍ଶକ ବନ୍ଧୁ, ଭିଡ଼, ଆପଣମାନେ ଇ ଡଭା ବଜାରରେ କେବେ ବି ଏନ୍ତା ଭିଡ଼ ନାଇଁ ଦେଖିଥିବେ, ଯେନ୍ ଭିଡ଼ ଇହାଦେ ଆମେ ଆପଣମାନକେ ଦେଖାବାର୍‌କେ ଚେଷ୍ଟା କରୁଛୁଁ। ତ ବଜାର, ଡଭା ବଜାରନୁ ଡଭା ଆଡ଼କେ ଯେନ୍ ଅଛେ ଗୁଟେ ଛକ୍, ଭଣ୍ଡାରପୁରୀ ଛକ୍, ସେ ଛକ୍ ଯାକ ଆମେ ଯିବାର୍‌କେ ଚେଷ୍ଟା କରିଛୁଁ। ଆଉ ସେ ଛକ୍ ଯାକ ଆମକେ ଯିବାର୍‌କେ କେତେ ଟାଇମ୍ ଲାଗିଛେ, ସେଟା ବି ଆପଣମାନେ ଦେଖବେ। ସେ ଜିନିଷ୍ ଦେଖୁନ୍। ପହଲା କରି ଆମେ ଯେତେବେଲେ ଇ ଭିଡ଼କେ ଦେଖଲୁ ଦର୍ଶକ ବନ୍ଧୁ, ତ ବଜାରର ଗୁଟେ ଫାଲେ ଇ ଭିଡ଼ଟା ଡଭା ଫାଲକେ। ତ ଇ ଭିଡ଼କେ ଆମେ ଯେତେବେଲେ ଦେଖଲୁ, ଆମକେ ଲାଗଲା କାଣା ଗୁଟେ ହେଇଛେ କେ ଜାଗାଥି, ଆକ୍ସିଡେଣ୍ଟ କି ଫାକ୍ସିଡେଣ୍ଟ କାଣା ଗୁଟେ ହେଇଛେ, କି ଗୁଟେ ସିରିୟସ୍ ହେଇଛେ, କାଣା ଗୁଟେ ହେଇଛେ, ଆମର ମନ ଭିତରେ ଏନ୍ତା କଥା ଢୁକିଥିଲା। ତ ଆମେ ସେଟାକେ ଦେଖବାର୍‌କେ ବାରମ୍ବାର କୋସିସ୍ କରିଥିଲୁ, ହେଲେ ନାଇଁ ସେ କିଛି ନାଇଁ ହେଇଥେ, ଇନ ଭିଡ଼ ଜମି ଯାଇଥିଲେ। ତ ଜାଗା ଦେଖିପାରୁଥିବେ କେନ୍ ପ୍ରକାର ସେନ ଭିଡ଼ ହେଇଛନ୍, ବାଟ ଦେଇ ନାଇଁ ହଉଥେ ଆମକେ ବଜାରନୁ ସେ ଭଣ୍ଡାରପୁରୀ ଛକ୍ ଯାଏ ଯିବାର ଲାଗି କମ୍ ସେ କମ୍ 10-15 ମିନିଟ୍ ଲାଗିଗଲା। ତ ସେ ସମୟ ସବୁ ଦେଖଉଛୁ ଆମେ ଆପଣମାନକେ, ଯେନ୍ ସବୁ ଲାଗିଥିଲା ଟାଇମ୍। ତ ଦେଖିପାରୁଥିବେ, ଆମେ ଦେଖାବାର୍‌କେ ଚେଷ୍ଟା କରୁଛୁଁ ସେ ଭିଡ଼, ପ୍ରବଳ ଭିଡ଼। ଏନ୍ତେ ଭିଡ଼ ଆପଣମାନେ ଯେବେ ବି ଆସୁଛନ୍ ଡଭା ବଜାର, ଏନ୍ତେ ଭିଡ଼ କେବେ ବି ଦେଖବାର୍‌କେ ନାଇଁ ପାଇଥିବେ। ତ ଦେଖୁନ୍, ଲାଷ୍ଟ ତକ୍ କାଣା ହେଇଛେ ହାଲତ ଆମର୍, ସେ ମୁଡ଼ସା ପହଞ୍ଚିବାର ତକ୍। ଲାଷ୍ଟ ତକ୍ ଯଦି ରହବେ, ଦେଖବେ ତ ଜାନି ପାରବେ ଯେ ଇ ଭିଡ଼ର କାଣା ହେଇଥିଲା ହାଲତ, ଏଠାନେ କାଣା ହେଇଥିଲେ, ଗାଲି ଝଗର ହେଇଥିଲେ କେତେ ଜଣ, ସେ ଗାଲି ଝଗରକେ ବି ଆମେ ଆପଣମାନକେ ଦେଖାବାର୍‌କେ ଚେଷ୍ଟା କରମୁ, ଯାହା ହେଇପାରବା। ତ ଦେଖିପାରୁଥିବେ, ଆମେ ସେ କଥା ଆପଣମାନକେ ଦେଖାବାର୍‌କେ ଚେଷ୍ଟା କରୁଛୁଁ। ତ ତିହାରି ବଜାର, ନୂଆଖାଇ ବଜାର ଲାଗି ଇ ସବୁ ଭିଡ଼। ଯେତେ ବି ସେ ପଛେ ଆଇଲେ ଲୋକ, ତ ଆମକେ ଲାଗୁଛେ ତ ସାମାନ ସେତେ ନାଇଁ ହେଇଥିବା, ସେତେ ତୁନ୍ ଶାଗ୍ ପନିପରିବା ଯେତେ ନାଇନ ସେତେ ମୁନୁଷ୍ ଆସିକରି ପହଞ୍ଚିଗଲେ ଲାଷ୍ଟକେ। ଆଶ୍ଚର୍ଯ୍ୟଜନକ କଥା। ପହିଲାନୁ ଆମେ ଆପଣମାନକେ କହି ଆସୁଛୁଁ ଯେ ଆଶ୍ଚର୍ଯ୍ୟଜନକ, ଆଶ୍ଚର୍ଯ୍ୟଜନକ, ଆଶ୍ଚର୍ଯ୍ୟଜନକ ବୋଲିକରି। ତ ସେ ଆଶ୍ଚର୍ଯ୍ୟଜନକ ଭିଡ଼ ଦେଖବାର୍‌କେ ଯେତେବେଲେ ମିଲଲା, ସେଟା ମହା ମୁସ୍କିଲ ହେ। ଦେଖିପାରୁଥିବେ, ଆମେ ବାରମ୍ବାର ହରନ୍ ବଜେଇ ଚାଲିଛୁଁ, ଚାଲୁନ୍ ଆଜ୍ଞା, ଚାଲୁନ୍ ଆଜ୍ଞା କହି ଚାଲିଛୁଁ। ହେଲେ ଇ ଭିଡ଼ ସିଆଡ଼ୁ ଯେତେ ଆସୁଛନ୍, ଇଆଡ଼ୁ ସେତେ ଯାଉଛନ୍, ଇଆଡ଼ୁ କମ୍ ଯାଉଛନ୍, ବଜାରକେ ଆସୁଛନ୍ ବେଶୀ ଲୋକ୍, ଦେଖିପାରୁଥିବେ। ଦେଖ ବେଟା, ଗୋଡ଼ ମାନକେ ଦେଖ ରେ। କରୁଥା, କରୁଥା।